ମାନେ, ଜୟ ମା ସମଲେଇ। ବଡ଼ମାନଙ୍କୁ ମୋର ଜୁହାର, ଛୋଟମାନଙ୍କୁ ମୋର ବହୁତ ସାରା। ଆଜି ଏ ଦିନ ସଣ୍ଡେ, ଆଉ ସଣ୍ଡେ ଦିନ ଜାଣିଛନ୍ ସମସ୍ତେ ଘରେ ଥିସନ୍। ତ ଆଜି ସଣ୍ଡେ ଦିନ ମୁଇଁ କିଛିଟା କ୍ଲିପ୍ ନେଇ ପାରମି ବେଲେ ଆପଣଙ୍କୁ ଆଡ଼୍ କରିଦେମି ପଛଆଡ଼େ। ଆଉ ତ ଇଟା ହେଇଗଲାନ ସନ୍ଧ୍ୟା, ସନ୍ଧ୍ୟାରେ ଇଟା ମୁଇଁ ସୁଟ୍ କରୁଛେଁ ସଣ୍ଡେ ଦିନ। ତ ଇହାଦେ ମୁଇଁ ବନାମି ଇହାଦେ ମୁଗ୍ ବବରା। ଆଉ ମୁଗ୍ ବବରା ବନେଇ ସାରିଲା ପରେ ମୁଇଁ ଟିକେ ଭାବିଛେଁ ମୋର୍ ଭାଇମାନଙ୍କର୍ ସାଙ୍ଗେ ଟିକେ ଆମେ ମଜାମସ୍ତି କର୍ମୁ ବୋଲିକରି। ଆଉ ହେଇପାରୁଛେ ବେଲେ ଦେଖଉଛେଁ ଆପଣଙ୍କୁ। ତ ଚାଲୁନ୍ ଦେଖମା। ତ ଦେଖୁନ୍ ଇନ ମୁଇଁ ଇଟା ମୁଗ୍ ଆଉ ଚାଉଲ୍‌କେ ବତୁରେଇ ଦେଇଥିଲି କିଛି ଟାଇମ୍ ଲାଗି, ତାପରେ ଏଇଟା ଗ୍ରାଇଣ୍ଡିଙ୍ଗ କରିଦେଇଛେଁ। ଇନ ମୁଇଁ ପ୍ରିପେୟାର କରବାର୍‌କେ ଯାଉଛେଁ ମୁଗ୍ ବବରା। ତ ଦେଖୁନ୍, ଆଉ ଇଟା ମୋର୍ କଢ଼େଇ, ଯେନ୍ ତେଲ୍ କଢ଼େଇ ଥିସି ଘରେ, ଆଉ ଏଥିରେ ମୁଇଁ ସେ ଯେନ୍ ଛାନିଥିଲି, ଯେନ୍ ମଞ୍ଚୁରିଆନ୍‌ର ଅଏଲ୍ ଥିଲା, ସେଥିରେ ଏକା ମୁଇଁ ଏଇଟା ବନେଇ ଦେଇଛେଁ। ଆଉ ମୋର୍ ବବରାଟା ଦେଖୁନ୍ କେତେ ସୁନ୍ଦର ହେଇକରି ପୁରା ଉଫଲି ଯାଇଛେ, ଏଇଟା ପୁରା ପରଫେକ୍ଟ ବବରା ବନିଛେ। ଆଉ ଦେଖୁନ୍, ଏଇଟା ହେଇ ଆସ୍ଲାନ, ମୁଇଁ ଏନ୍ତା ବହୁତଟେ ବବରା ବନାଲି ଆଉ ଖାଇଦେଲୁ, ଜଲ୍ଦି ଜଲ୍ଦି ବନେଇଦେଲି। ଆଉ ଭିଡ଼ିଓ ବନାଲେ ତ ଜାନିଥିବେ ଟିକେ ଲେଟ୍ ହେସି ଯେନ୍ତା ହେଲେ ବି। ଆଉ ମୋ ଭାଇମାନଙ୍କର୍ ସାଙ୍ଗେ ଆପଣମାନଙ୍କୁ ଏଇଟା ଇଣ୍ଟ୍ରୋଡ୍ୟୁସ୍ କରବାର୍ ଲାଗି ଯିମି ଇହାଦେ। ତ ଯେନ୍ତା କି ଆପଣମାନେ ଦେଖିଲେ, ଆଜି ସଣ୍ଡେ ଏ, ଆଉ ଆମେ ଏନ୍ତା କିଛି କର୍ମୁ ଆଜି। ଆଜି ମୁଇଁ ଏଇଟା ବବରା ବନେଇ ବୁନା କରି, ଟିକେ ବେଲେ ମୋର୍ ମାଉସୀ ଘର୍ ଆଉ ମୋର୍ କାକି କହୁସନ୍ ଗୁଟେ ଘର୍, ତ ସେନ୍କେ ଆମେ ଯାଉଛୁ ଟିକେ ମସ୍ତି କରି। ଆଉ ଆପଣମାନଙ୍କୁ ଇଣ୍ଟ୍ରୋଡ୍ୟୁସ୍ କରମି ମୋର୍ ଭାଇ ଭଉଣୀ ସାଙ୍ଗେ ଆଜି। ଚାଲୁନ୍ ଭିଡ଼ିଓକେ ଦେଖ। ଆସିଗଲିନ ଘରକେ। Hello everyone. ଏ ଦେଖୁନ୍, ଇଟା ମୋର୍ ସବକରନୁ ଛୋଟ୍ ଭାଇ, ଛୋଟ୍ ନୁ ମୁଇଁ ବଡ଼ କରି ଇଣ୍ଟ୍ରୋଡ୍ୟୁସ୍ କରୁଛେଁ। ହାଇ କହ ଭାଇ, ହାଇ ଏଭ୍ରିୱାନ୍ କହ, ହାଇ କହ। ଠିକ୍ ଅଛି। ମୁଇଁ ନେକ୍ସଟ ଇଣ୍ଟ୍ରୋଡ୍ୟୁସ୍ କରୁଛେଁ ମୋର୍ ସିଷ୍ଟର। ହାଇ ଫ୍ରେଣ୍ଡସ୍। ତ ଇଟା ହଉଛେ ମୋର୍ ଭଉଣୀ, ତାର୍ ଉପରଟା, ଆଉ ଇଟା ସାନ କାକା ଘରର ମୋର୍ ଭଉଣୀ। ଇଟା ମୋର୍ ବେଷ୍ଟ ଫ୍ରେଣ୍ଡ ବି ହେ, ମୋର୍ ଭଉଣୀ ବି ହେ। ଆଉ ଆମେ ଦି ଜଣ ଯେନ୍‌କେ ଗଲେ ସାଙ୍ଗେ ଯାଏସୁଁ ନା। ଆଉ ବାବୁ ବହୁତ ରଡୁଛେ ହେଟା, ତ ମୁଇଁ ଟିକେ ପରେ ଭିଡ଼ିଓ କରୁଛେଁ। ତ ହ୍ୟାଲୋ ଫ୍ରେଣ୍ଡସ୍, ଇଟା ହଉଛେ ମୋର୍ ଆଉ ଗୁଟେ ଭାଇ, ତାର୍ ମାନେ ସେ ଯେନ୍ ଭଉଣୀ ଦେଖାଲି ତାର୍ ଉପରଟା ଇ, ଆଉ ଇ ଆଉ ଇ ଗୁଟେ ଭାଇ, ଗୁଟେ ଘରର, ମୁଇଁ ଆଉ ମୋର୍ ଦାଦା ଗୁଟେ ଘରର, ଆଉ ସେ ଯେନ୍ ମୋର୍ ସିଷ୍ଟର ଆଉ ଗୁଟେ ଯେନ୍ ଛୋଟ୍ ଭାଇ ଦେଖେଇଛେଁ, ସେ କରି ଗୁଟେ, ବୋଇଲେ ତିନ୍ ଜଣ ଆମେ ତିନିଟା ଭାଇ ପାଖେ ପାଖେ ରହିସୁଁ। ଆଉ ହ୍ୟାଲୋ ଫ୍ରେଣ୍ଡସ୍, ଚାଏ ପି ଲୋ। ଇ ବହୁତ କମେଡି କରସି, ତାର କମେଡି ହିଁ ମୁଇଁ ମଜା ଲାଗ୍ସି। ତ ଦେଖୁନ୍, ଆମେ ଇହାଦେ ଗେମ୍ ଷ୍ଟାର୍ଟ କରୁଛୁ, ଚାଲ ଦେଖ। ତ ନେକ୍ସଟ ଆମେ ଜାନ୍ମା, ମୋର୍ ଭାଇ, ଯେନ୍ଟା କି ବଡ଼ ଭାଇ କୁହାଯିବା। ଦେଖୁନ୍ ଇଟା, ଇ ଯେତେବେଲେ ଆଗରୁ ଟିକେ ଛୋଟ୍ ଥିଲା, ମୋର୍ ବାଗିର୍ ଦିଶୁଥିଲା, ବାକି ଇହାଦେ ବହୁତ କଲା ହେଇଗଲାନ, ଆଉ କେନ୍ତା କେନ୍ତା ଦିଶଲାନ, ବ୍ଲାକ୍ ବ୍ଲାକ୍ ହେଇଗଲାନ, ଭୁସ୍କା ବି ବହୁତ ହେଇଗଲାନ। ନା ଭାଇ? କାଁ ହେଲା ଯେ ଏଟା ବି ତ କହିଲି। କାଁ ହେଲା ଯେ, ତୁଇ ନିଜେ ତୋର୍ ମୁହଁନୁ କହିଦେ। କ୍ରିକେଟ ଖେଲବାର। ତ କ୍ରିକେଟ ଖେଲିଛେ, ସେଥିର୍ଲାଗି କଲା ହେଇଛେ। ଆଉ କ୍ରିକେଟ ଖେଲି କରି ଏନ୍ତା କଲା ହେସନ୍, ମୁଇଁ ବହୁତ ଭଲସେ ଜାନିଛେଁ କାଁ ହେଲା ଯେ। ତ ଚଲୁନ୍ ଗେମ୍‌କେ ଷ୍ଟାର୍ଟ କର୍ମା। ଆଉ ମୋ ଦାଦାରଟା ନେମି କହୁଥିଲି, ମୋର୍ ଯେନ୍ ନିଜର୍ ଦାଦା, ବାକି ସେ ଟିକେ ବିଜି ଅଛେ ଇହାଦେ, ତ ସେ ତାକେ ଦେଖିନେମି, ନେକ୍ସଟ ଯେବେ ଆଉ ତାକେ ଦେଖିଦେମି। ଆଉ ଆମେ ଇହାଦେ କର୍ମୁ ଗେମ୍ ଷ୍ଟାର୍ଟ। ତ ଦେଖୁନ୍ ଆପଣମାନେ, ଆଉ ଗେମ୍ ଷ୍ଟାର୍ଟ କରୁଛୁଁ, ଏନ୍ଜୟ କରିବେ ଗେମ୍‌କେ। ଆଉ ବାବୁ ଏ କରୁଛେ, ବାବୁ ବି ଇନ ଅଛେ, ଆଉ ଆମର୍ ସାଙ୍ଗେ ସେ ବି ଏନ୍ଜୟ କରବା ଆମର୍ ସାଙ୍ଗେ ଗେମ୍‌କେ। ତ ଚାଲୁନ୍ ଦେଖ। ତ ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତେ ହାଇ କହ। ହାଇ। ଇ ନି କହେ, କାହେଲେ କି ତାକେ ମୁହଁ ଦେଖାବା ନାଇଁ ନା, ସୋଚ ଖାଲି ଖେଲବା ଆମର୍ ସାଙ୍ଗେ। ତ ଆମେ ଇହାଦେ ଗେମ୍ ଷ୍ଟାର୍ଟ କର୍ମା। ତ ପିଲେ ରେଡି ଗେମ୍ ଖେଲବାର୍ ଲାଗି? ହଁ। ତ ଗେମ୍ ହଉଛେ ଇନ ଆମର୍ ଜଣେ ମୁଡ୍ ତଲ୍ କରବା, ଜଣେ ମୁଡ୍ ତଲ୍ କରବା, ବାକି ଜଣେ ପିଟବେ, କିଏ ପିଟଲା ଯେ ସେ ଚଏସ୍ କରବା, ହେଲା? ଓକେ ଫ୍ରେଣ୍ଡସ୍ ମାନେ, ତ ଦେଖୁନ୍ ଆଗେ କିଏ ପହଲା ପିଟଲା ଯେ ସେଟା କହେବା। ତ ଚାଲୁନ୍, ଇ ଦୁଇଟାକେ ଇଗ୍ନୋର କରବେ, କାହେଲେ କି ମାନେ ବହୁତ ବେକାର ଲୋକ୍ ମାନେ। ତ ଚାଲୁନ୍ ଗେମ୍‌କେ ଷ୍ଟାର୍ଟ କରବା। ତ ଚାଲ, କିଏ ଫାର୍ଷ୍ଟ ମୁଡ୍ ତଲ୍ କରବ? ଏ, ଚାଲ, ଦେଖୁନ୍ ଫ୍ରେଣ୍ଡସ୍, କିଏ କହି ପାରୁଛେ କି ନାଇଁ। କିଏ ଫାର୍ଷ୍ଟ ପିଟଲା କହ? ଚାରି ପକାଲା। ତ ଫ୍ରେଣ୍ଡସ୍, ମୁଇଁ ଇହାଦେ ମୋର୍ ପାଲି ଏ, ତମେ ଜାନିପାରୁଛ କି ନି ଦେଖ, ମତେ ବହୁତ ଡର ଲାଗୁଛେ, ମାନେ ମତେ ଧୁଇଦେବେ। ତ ହ୍ୟାଲୋ ଫ୍ରେଣ୍ଡସ୍, ଏ ମୁହଁ ବନ୍ଦ କର। ତ ଆମେ ସେ ଗେମ୍ରେ ବୋର୍ ହେଇଗଲୁ, ତ ସେଥିର୍ଲାଗି ଆମେ ଆଉ ଗୁଟେ ଗେମ୍ ଖେଲୁଛୁ। ଚାଲ, ଆପଣମାନଙ୍କୁ ଆମେ ଦେଖଉଛୁ। ହ୍ୟାଲୋ ଫ୍ରେଣ୍ଡସ୍, ଇହାଦେ ଆମେ ଆଉ ଗୁଟେ ଗେମ୍ ଖେଲବାର୍ ଲାଗି ଯାଉଛୁ। ଆଉ ସେ ଗେମ୍ର ନାଁ ଆପଣମାନେ ଭାବୁନ୍ କାଣା ହେ ଯେ, ଆମେ ଖେଲବାଟା ଷ୍ଟାର୍ଟ କରୁଛୁ। ତ ଚାଲୁନ୍, ଗେମ୍କେ ଷ୍ଟାର୍ଟ କରୁ। ଚାଲ। ଆଉ କମେଣ୍ଟରେ ଜରୁର ବତାବ କି କେନ୍ତା ଲାଗଲା ଆମର୍ ଆଜିର ମସ୍ତି। ଆଗକେ ଅଛେ, ତାହେଲେ ଦେଖୁନ୍। ତ ଆମେ ଏବେ କାଣା ଖେଲମା? କହ ଚାଲ। ଚାଲ କହ, କାଣା ଗେମ୍ ଆମେ ଖେଲମା? Truth and dare. ତ ଶୁନଲେ, ଟ୍ରୁଥ୍ ଡେୟାର ଆମେ ଖେଲମୁ। ତ ଚଲୁନ୍, ଭିଡ଼ିଓକେ ଷ୍ଟାର୍ଟ କର। ଆମେ ସେ ବୋତଲ ନି ହେଲା, ତ ଆମେ ହେଥିଲାଗି ଇ ବୋତଲ ଆନଲୁ। ଆଉ ଚଲୁନ୍, ଭିଡ଼ିଓକେ ଷ୍ଟାର୍ଟ କର୍ମା ଆମେ। ଚାଲ ଦେଖ। ପହଲା ମୁଇଁ। ଏଇଟା ନି ହେଇପାରେ, ଏଇଟା କାଲି କି ଏଇଟା। ତମେ ମୋର୍ ଆଡ଼େ। କିଏ କହବା? ନିଜର ସାଇଡ୍ରୁ ଜଣେ କରିପାରବ। ତମେ ଚୁଜ୍ କରିପାରବ କି କିଏ ପଚରାବ? କୁହ। ମିକୁ ପଚରା। ପଚରା। ଡେୟାର। Is it possible? How is it possible? Is it possible? Three, two, one. Thank you. Next time. Thank you. Bye. One, two, three. Miku. କିଏ କହବା? ଜଲ୍ଦି କହିଲେ କି ହବା? ତମେ ଦୁଇ ଜଣ ତ ସାଙ୍ଗେ ସାଙ୍ଗେ। ତୁଇ ମୋର୍ ରିଲ୍ସରେ ଏନ୍ତା କମେଣ୍ଟ କାଏଁ କରିଥିଲୁ କି ଭୁଞ୍ଜା କାନ୍ଦୁଛୁ ବୋଲି? ତ ନେକ୍ସଟ ଘୁମାବା ସିକୁ। ସିଧି। ମୋର୍ ପାଲି ନି, ତମର ଦୁଇ ଜଣଙ୍କ ପାଲି ହେଲା। କିଏ ପଚରାବା? ତ ସିଧି କହବା, ସିଧି। Truth or dare? Dare. ଚલો, ଡେୟାର ତାହେଲେ ଭାବ କିଛି। ତୁଇ ଯା, ତୋର୍ ଫେସ୍ରେ ଏକ ପ୍ୟାକେଟ୍ ପାଉଡର ମାଖି ଦେ। Yes or no? ଆମେ ମେକଅପ୍ କରମୁ। ଏଦେ ସିଧି ଲଗାବା ଇହାଦେ ତାର୍ ମୁହଁରେ ପେକା। ମେକଅପ୍ କେକ୍ ପାଉଡର। ଆଉ ପାଉଡର ୱେଷ୍ଟ କରୁଛୁଁ ଆମେ, ସେଥିଲାଗି ସରି। ଆଉ ଇଟା କେହି ବି ନି ମାଖନି ପାଉଡର, କାହିଁକି ମାନେ ଦୁଇଟା ପିଲା ଅଛନ୍ ମୋର୍ ଘରେ, ତାର୍ ମା ଏକଲା ଲଗାସନ୍, ତ କେତେ ଲଗାବେ ଲଗେଇଲେ, ସେଥିଲାଗି ଆମେ ଇଟା ପୁରା ହ୍ୱାଇଟ୍ ହ୍ୱାଇଟ୍। 10 ଟଙ୍କିଆ ଟାୱାଲ ପକେଇ ଦେବୁ। ସେ କହୁଛେ 10 ଟଙ୍କା ପାଉଡର ଗୋଟେ ଦଉଛେ, ତାକେ ନିଜେ। ତୁଇ କେନ୍ତା କରି ଏକ୍ଜାମ ଦେଇଥିଲୁ ଯେ, କେନ୍ ସ୍କୁଲରେ, OAV ସ୍କୁଲରେ ପାଇଲୁ? ସତ୍ କଥା। ମେହନତ କରି। ତୁଇ 5 କି 6 କ୍ଲାସ୍‌ର ବୋର୍ଡ ଏକ୍ଜାମରେ କେତେ ପରସେଣ୍ଟ ନେଇଥିଲୁ? Final exam. 6 ନେ, ତୋର ପରସେଣ୍ଟେଜ ବତା। 6 ହେଇଥିଲା। ହଁ, ତ 5 କ୍ଲାସ୍‌ର କହ। 5 କ୍ଲାସ୍। 89, ଏତ୍କି କମ୍ ହେଇଥିଲା କାଁ? ହଁ, ତ ନେକ୍ସଟ କର। ଗୋଟେ ରାଉଣ୍ଡ, ଆଉ ଗୋଟେ ରାଉଣ୍ଡ। କିଛି ନାଇଁ ହେଲା ଟେନସନ୍। ହ୍ୟାଲୋ ଫ୍ରେଣ୍ଡସ୍, ତ ଆମେ ଆଉ ଗୁଟେ ନୂଆ ଗେମ୍ ଖେଲବାର୍ ଲାଗି ଯାଉଛୁଁ। ଯେନ୍ ଗେମ୍ ଭାବିଥିଲୁ ସେଟା ନାଇଁ ହେଇପାରିଲା। ଇ ଫୋନ୍ ଦେଖୁଛେ, କାଏଁ ନାଇଁ ଜାନି। ତ ଚାଲୁନ୍ ଭିଡ଼ିଓକେ ଷ୍ଟାର୍ଟ କରମା। ଚାଲ ବସ ଦି ଜଣ। ସିଆଡ଼େ ମୁହଁ କର। ସିଆଡ଼େ। ଏଟା ପଛାଡ଼େ ଦେଖ। ଇଆଡ଼େ ଟିକେ ଆସେ। ଇଆଡ଼େ ଟିକେ। କ୍ୟାମେରା ନାଇଁ। ଷ୍ଟାର୍ଟ କର। କିଏ ହାତ ଟେକବାର ଅଛି ହେଲା? ଆଉ ଯେନ୍ଟା ନିକର ହାତ ତଲ୍ କରବାର। କିଏ ନିଜର ମା ମାନକୁ ହେଲ୍ପ କରସ? ଦି ଜଣ। ଚାଲ, ଚାଲ। ଆଉ ଗୋଟେ କ୍ୱେଶ୍ଚନ୍। ମୁଇଁ ଆସିଲେ ଦି ଜଣ କେତେ ଏକ୍ସାଇଟେଡ୍ ଥିସ? ହଁ, ହଁ, ଯାଉଛେଁ, ଆଉ ଦୁଇ ତିନିଟା କ୍ୱେଶ୍ଚନ୍। ରଖିଦିଅ ସାଙ୍ଗେ ସାଙ୍ଗେ। ହଁ, ଆଉ କିଏ ନିଜର ଭାଇ ଭଉଣୀ ମାନଙ୍କୁ ବେଶୀ ଭଲ ପାଏସ? ପାଏସ କି ନି? ଇ ଦୁଇଟା ଟିକେ ବହୁତ ଭଲ ପାଏସି। ଗୋଟେ ଗୋଟେ। ହଁ, ଆଉ ଭଞ୍ଜା, ତୋର ତ ଭଞ୍ଜା ଏ, ତୋର ବାବୁ ଏ, ତାହାକେ ଦେଖବାର୍ ଲାଗି ଦି ଜଣ ଏକ୍ସାଇଟେଡ୍ ଥିସ କି ନି? ଇ ଗୁଟେ ଦେଖୁଛି, ହଁ, ଠିକ୍ ଅଛି, ରଖ। ଆଉ କାଣା ପଚରାମି ତମକୁ ମାଗୁଥିଲେ, କାହାକେ ରନ୍ଧା ବଢ଼ା ଆଏସି ଦି ଜଣ ଭିତରୁ? ରନ୍ଧା ବଢ଼ା କେତେ ଆସେ? ମ୍ୟାଗି ବନାସ ଆଜି? ହଁ, ମ୍ୟାଗି। ମ୍ୟାଗି ବନା। ତତେ କାଣା ମ୍ୟାଗି ବନାବାର ଅଛି, ଚିକେନ ବନାବାର ଅଛି, ଅଣ୍ଡା ବନାବାର ଅଛି, ମାଛ ବନାବାର ଅଛି। ସବୁ ଠକୁଛେ। ବିରିୟାନୀ ବନାବାର ଅଛି। ସବୁ ଠକୁଛେ। ସବୁ ବିରିୟାନୀ ତ ବନାବାର ଅଛି, ମତେ କାହିଁ ନାଇଁ। ଚାଲ, ବନାମି ତ? ହଁ, ଠିକ୍ ଅଛି। ତ ଆଜିର ଲାଗି ଏତ୍କି ଫ୍ରେଣ୍ଡ, ଦେଖା ହେମା ଆଉ ଗୋଟେ ଭିଡ଼ିଓରେ। ବାଏ ବାଏ। ଆଉ ମୋର୍ ଭଉଣୀର ଲାଗି ଆଜକା ଲାଷ୍ଟ ଆମର ଦି ଜଣଙ୍କର, ସେଥିଲାଗି ବହୁତ ଖରାପ ଲାଗୁଛେ। ତ ମିସ୍ କରିବୁ ତୁଇ? ହଁ, ବହୁତ, ବହୁତ। ତ ଆଜି ଲାଗି ଏତ୍କି, ନେକ୍ସଟ ଆଉ ଗୋଟେ ଭିଡ଼ିଓରେ। ଆଉ ବାଏ ବାଏ।